କହ କହ ଗୋ କଳା କାହ୍ନୁ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ମାମୁଁ ଗୋ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ଏ ନନି, ଆର୍ ଗୁରୁ ଗୃହ ପାଠ ପଢି ତୁମେ ତ ଗଲ ବାବୁ ଗୋ, ତୁମେ ତ ଗଲ। କାହାର ସଙ୍ଗେ ବିଦ୍ୟା ପାଠ ତୁମେ କରିଲ ଗୋ ବାବୁ, ତୁମେ କରିଲ? ଗୁରୁ ଗୃହ ପାଠ ପଢି ତୁମେ ତ ଗଲ ବାବୁ ଗୋ, ତୁମେ ତ ଗଲ। କାହାର ସଙ୍ଗେ ବିଦ୍ୟା ପାଠ ତୁମେ କରିଲ ଗୋ ବାବୁ, ତୁମେ କରିଲ? କହ କହ ଗୋ କଳା କାହ୍ନୁ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ଏ ନନି, ଦକ୍ଷିଣା ରୂପରେ ତୁମେ କାଣା ଯେ ଦେଲ ବାବୁ ଗୋ, କାଣା ଯେ ଦେଲ? ଶେଷେ ଗୁରୁ ମାତା କାଣା ମାଗିଲେ? ଦକ୍ଷିଣା ରୂପରେ ତୁମେ କାଣାଟା ଦେଲ ବାବୁ ଗୋ, କାଣା ତ ଦେଲ? କେଉଁ ପଥ ଦେଇ ବାବୁ ତୁମେ ଗୋ ଗଲ? କହ କହ ଗୋ କଳା କାହ୍ନୁ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ଏ ନନି ମାନେ, ବାବୁ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଆସିଛନ୍ ବଏଲେ, କାଣା ହେଇଛେ ଜାନିଛ? ବାବୁ ଯେନ୍ ପାଠ ପଢି ଯାଉଥିଲେ, ଯେ ତାଙ୍କର ସଙ୍ଗେ ସହପାଠୀ କେତେ ଜଣ ଥିଲେ, କେତେ ଦିନ ବିଦ୍ୟା ଅଧ୍ୟୟନ କରିଥିଲେ, କେନ୍ କେନ୍ ପଥ ଦେଇକରି ଯାଇଥିଲେ, କାଣା ତାଙ୍କର ଦକ୍ଷିଣା ଦେଇଥିଲେ ଏବଂ ଗୁରୁମାତାଙ୍କୁ କାଣା ଦକ୍ଷିଣା ଦେଇଥିଲେ, ଗୁରୁ ପିତାଙ୍କର ଦକ୍ଷିଣା କାଣା, ଗୁରୁମାତାଙ୍କର ଦକ୍ଷିଣା କାଣା, ଏ କଥା ଯଦି କହେବେ, ତାହେଲେ ବିଶ୍ୱାସ କର୍ମା। ଆଗୋ ସୁରପିଲା, ଇ କଥାବାର୍ତ୍ତା କହେଲେ ମୋର ବହୁ ତୁମର କଥା ବିଶ୍ୱାସ କରବେ ଗୋ ବାବୁ? ଇ କଥାବାର୍ତ୍ତା କହେଲେ ଆମେ ବିଶ୍ୱାସ କରମୁ ଗୋ? ତମର ବହୁକେ କହିଦେଇଥିବ। କାଁ ବୋଲବ? ବାଲି ଗାତରେ କେରେଇ ଦେଇଥିବ। ଆର୍ ଆମର ସାନ ନନୀକେ? ହେଟାଟା। ଯେ ତମକେ ଶୁନବାର ଅସୁବିଧା ହଉଛେ ବା? ନାଇଁ, ନାଇଁ, ତମ ପ୍ରୋବ୍ଲେମ। ଏ ପିଲା। ପ୍ରୋବ୍ଲେମ। ଇ କଥାବାର୍ତ୍ତା କହି ପାରବ କି ନାଇଁ? ଆଗୋ। ଆଗୋ। ହଁ। ଆଗୋ ପିଲା, ପିଲା। ହଁ। ବୁଝି ପାରଲ କି ନି ଗୋ? ଇ କଥା କହିଦେଲେ ଦେବ କାଁ ବୋଲି କହ। ଦେବ କାଁ ଗୋ? ଏ ବାବୁ, ଇ ପିଲା କାଣା ମାଗୁଛେ ଲୋ? କାଁ ବୋଇଲେ ଯେ? ଦେବ କାଁ ବୋଲୁଛେ? କିଏ ଲୋ? ଏ ପିଲା ଲୋ। କାଁ ବୋଲୁଛନ୍? ଇ କଥାବାର୍ତ୍ତା କହ। ଦେବ କାଁ? କାଣା? କାଣା ଗୋ? ଏ ପିଲାକେ ଦହି ମହି ଟିକେ ଦେବ। ଓ, ମୋର ଦହି ଖାଅ। ମତେ ବାସି ପଖାଲ ଥିର୍ ପାନ୍ କର ମୁଠେ ଦେବ। ମା ଗୋ, ମୋର ବାସି ଖାଉ। ଇ କଥା କହ ପହେଲା। ନାଇଁ ଟିକେ ଦେବ କାଁ? ବାବୁ, ଛାଡ଼ ମାଲ ଛାଡ଼। ସଖା। ହଁ, ହଁ। ଆଗୋ ମୁଇଁ ରସିଆ, ମୁଇଁ ଦଗା ଦିଆ, ମୁଇଁ ଚକା ଆଖିଆ, ମୁଇଁ କହିଦେମି ଖୁଲି ଖୁଲି। କହ, କହ। ଆଗୋ କେତେ ଦିନ ମୁଇଁ ପାଠ ପଢ଼ିଲି। ସତ ଗୋ ପିଲା। ଆଗୋ ମୋର୍ ଗୁରୁଙ୍କର ନାମ କହିବି ଖୁଲି ଗୋ, କହିବି ଖୁଲି ମାଇ, କହିବି ଖୁଲି। ଆଗୋ ମୁଇଁ ରସିଆ, ମାଇ ଗୋ ମୁଇଁ ଦଗା ଦିଆ ଗୋ, କହିଦେମି ଖୁଲି ଖୁଲି। ମୁଇଁ ରସିଆ, ମୁଇଁ ଦଗା ଦିଆ, ମୁଇଁ ଚକା ଆଖିଆ ଗୋ, କହିଦେମି ଖୁଲି ଖୁଲି। ସଖା, ଯେ କିଏ କିଏ ପାଠ ପଢ଼ି ଯାଇଥିଲ? ହଁ। ବୋଲିକରି କହୁଥିଲେ। ହଏ, ହଏ। ଆଗୋ ଶୁଭ ବେଳା ଜାନି ଧନ, ବାହାରିଲୁ ତିନି ଜଣ ଗୋ, ବାହାରିଲୁ ତିନି ଜଣ। ଏ ସୁଦାମାର ସଙ୍ଗେ ଜାନ, ଥିଲେ ଭାଇ ବଲରାମ ଗୋ, ଥିଲେ ଭାଇ ବଲରାମ। ସଖା, ସୁଦାମା, କୃଷ୍ଣ ଆର୍ ବଳରାମ ଯାଇଥିଲୁ। ହଁ, ହଁ। ଯେ ଆମେ କେନ୍ତା କରି ଯାଇଥିଲୁ? କେନ୍ତା କରି? ଆଗୋ ଆମେ ପାଦରେ ତ ଗଲୁ ଚାଲି। ଏ ଆମେ ପାଦରେ ତ ଗଲୁ ଚାଲି ଗୋ ମାଇ, ମୁଇଁ ରସିଆ, ଗୁଞ୍ଜର ମାଲିଆ, ଚକା ଆଖିଆ ଗୋ, ମୁଇଁ କହିଦେମି ଖୁଲି ଖୁଲି। ସଖା। ହଁ। ଇନେ କାଁ ବଲବା? କାଁ ବଲବା? ଧରି କରି ଆନ୍ ଘିଟିଆନ୍, ଧରି କରି ଆନ୍ ଘିଟିଆନ୍, ଧରି କରି ଆନ୍ ଘିଟିଆନ୍ ବଲବା। ଓ, ଏଡ଼େ ବଡ଼ ବାଦ୍ୟକାର ତ। ତୁମେ କହବ, ସେ କହବା? ଇ କହବା। ଦେଖ, ଇ ଅଣଭଲ କଥା। ହବେ, ଇତାର କେନା ଜୀବନ ଅଛି? ଇତାର ସିନା ଜୀବନ ନାଇଁ ନ। କାହାର? ଇତାକେ ଚିହ୍ନିଛୁ। ନାଇଁ, କହ ତ କେନ୍ତା କହବା ଯେ ଦେଖ। ଶୁନୁ ଥ। କାଁ ବଲବା କି? ଧରି କରି ଆନ୍ ଘିଟିଆନ୍, ଧରି କରି ଆନ୍ ଘିଟିଆନ୍ ବଲବା। ହ୍ୟାଲୋ, ତୁମେ ଇତାର ନା ଫଟ ଫଟ ନାଇଁ ହବ, ତୁମକେ କେଚକେଚା କରିଦେବା। ଖର୍ଚା ରାଇଟ୍। ପୁରା ରାଇଟ୍ ଗୋ। ପୁରା ରାଇଟ୍। ଏକ ନମ୍ବର ବଜାଲୋ। Double right. ତମକୁ କାଣା ଦେବ? ଭାଇ, ରାଇଟ୍ ବୋଇଲେ ଏନ୍ତା ହେସି କାଏଁ ଇଟା? କି ଆଲୁ ସେ ଦେମୁ, ଆରେ ଆଲୁ। ଗୁଟେ ରାଇଟ୍ ଦେଇଥିଲେ ଭଲ୍ ଲାଗିଥିତା, ଡବଲ ଦେଲୁ। ସଖା। ଭାଜି କରି ପୁଡ଼େଇ ଦେମି ହେନେ, କୁଡ଼କୁଡ଼ା କରି କଢ଼େଇରେ ତେଲ୍ ଦେଇକରି। ହଁ। ଆଗୋ ମୋର୍ ଧନ, ଆଗୋ ପାଦ ଗମନରେ କରିଲୁ ଗମନ ଗୋ, ଆମେ ତିନି ଭାଇ ଧନ। ହଁ, ହଁ। ଆଗୋ ଡାହାଳ ଦେଶରେ ସୂର୍ଯ୍ୟ ଅସ୍ତ ହେଲା। ହଁ, ହଁ। ମାଇ ଗୋ, ଡାହାଳ ଦେଶରେ ସୂର୍ଯ୍ୟ ଅସ୍ତ ହେଲା। ହଁ ଗୋ ବାବୁ। ଆର୍ ସେ ସ୍ଥାନେ ଗଲୁ ବିଶ୍ରାମ ଗୋ ସଜନୀ, ସେ ସ୍ଥାନେ ଗଲୁ ବିଶ୍ରାମ। ସଖା, ଯେତେବେଲେ ଚାଲି ଚାଲି ଯାଉଛୁ, ଡାହାଳ ଦେଶରେ ସୂର୍ଯ୍ୟ ଅସ୍ତ ହେଲା। ହଁ, ହଁ। ସୋର କରିଛୁ ଆମେ କେନ୍ କେନ୍ ବାଟେ ଯାଉଛୁ। ଡାହାଳ ଦେଶ ବାଟେ ଗଲ। ସୂର୍ଯ୍ୟ ଅସ୍ତ ହେଲା ଯେତେବେଲେ, ସେଠାନେ ଆମେ ରାତ୍ରି କଟେଇ ଦେଲୁ। ହଁ, ହଁ। ଆଗୋ ପ୍ରଭାତ ହୁଅନ୍ତେ ବାହାର ହୋଇଲୁ ଗୋ, ଆମେ ବ୍ରହ୍ମ ନଦୀ ତୀରେ ଗଲୁ। ହଁ, ହଁ। ଆଗୋ ବ୍ରହ୍ମ ନଦୀ ଠାରେ ସ୍ନାନ କରିଣ। ସ୍ନାନ କରିଣ। ମାଇ ଗୋ, ବ୍ରହ୍ମ ନଦୀ ଠାରେ ସ୍ନାନ କରିଣ। ହଁ, ହଁ। ଆଗୋ କୋଳାହଳ ପର୍ବତ ଗଲୁ ଗୋ ସଜନୀ, ବୈଶମ୍ପାୟନ ଦେଖିଲୁ। ବ୍ରହ୍ମ ନଦୀରେ ସ୍ନାନ କରି କରି କଳାହଳ ପର୍ବତ ଯେତେବେଲେ ଆମେ ଡେଇଁଲୁ, ହଁ, ହଁ। ଆମେ ବୈଶମ୍ପାୟନ ଋଷିକେ ଦେଖିଲୁ। କେନ୍ତା ହେଲା? ବୈଶମ୍ପାୟନ ଋଷିକେ ଦର୍ଶନ କରିକିରି କେନ୍ତା କଲୁ? କେନ୍ତା କଲ? ଆଗୋ ସେଇ ସ୍ଥାନ ଆମେ ଗମନ କରିଲୁ ଗୋ। ମାଇ ସରସ୍ୱତୀ ନଦୀ ଗଲୁ। ହଁ, ହଁ। ଆଗୋ ସରସ୍ୱତୀ ନଦୀରେ ସ୍ନାନ କରିଲୁ। ହଁ, ହଁ। ମାଇ ଗୋ ସରସ୍ୱତୀ ନଦୀରେ ସ୍ନାନ କରିଲୁ। କରିଲୁ। ଆର୍ ଚୁଡ଼ଙ୍ଗ ରାଜ୍ୟକେ ଗଲୁ ଗୋ ସଜନୀ, ଚୁଡ଼ଙ୍ଗ ରାଜ୍ୟକେ ଗଲୁ। ଆଗୋ ଚୁଡ଼ଙ୍ଗ ରାଜ୍ୟରେ ଗୋ ବିଶ୍ରାମ କରିଲୁ ଗୋ। ଆମେ ବ୍ରହ୍ମପୁତ୍ର ଠାରେ ଗଲୁ। ହଁ, ହଁ। ଆଗୋ ବ୍ରହ୍ମପୁତ୍ର ନଦୀରେ ସ୍ନାନ କରିଲୁ। ତାପରେ? ମାଇ ଗୋ ବ୍ରହ୍ମପୁତ୍ର ନଦୀରେ ସ୍ନାନ କରିଲୁ। ତାପରେ କେନକେ ଗଲ? ସଖା, ସେନୁ କେନ୍ ଠାନ୍କେ ଗନୁ? ଆର୍ କନାୟକ ଦେଶ ଗନୁ ଗୋ ସଜନୀ, କନାୟକ ଦେଶ ଗନୁ। ଆଗୋ କନାୟକ ଦେଶେ ବିଶ୍ରାମ କରିଣ ଗୋ, ନର୍ମଦା ନଦୀକେ ଗଲୁ। ହଁ, ହଁ। ଆଗୋ ନର୍ମଦା ନଦୀରେ ସ୍ନାନ କରିଣ। ଆଗୋ ପିଲା। ହଁ। ଗୁଟେ କଥା କହ। ହଏ ଗୋ। ତୁମେ ତ କେତେ ଦେଶ ବୁଲିଛ। ପିଲା ତୁମେ ହେନ୍ତା ଚାଲୁଥିଲ ନଦୀ। ଆମେ ଚାଲି ଚାଲି ଯାଉଛୁଁ। ହଏ। ତେଣୁ କରି କହିଛେ, କଷ୍ଟ ନାଇଁ କଲେ କୃଷ୍ଣ ବୋଲବାଟା କେଭେ ନାଇଁ ମିଲେ। ବୋଇଲେ ତୁମେ ବି କଷ୍ଟ କରିଥିଲ। ଆଗୋ ମୋର ଧନ, ଯେତେବେଲେ ଚାଲି ଚାଲି ଯାଉଛୁଁ, ଚାଲି ଚାଲି ଯାଉଛୁଁ। ଆଗୋ ନର୍ମଦା ନଦୀରେ ସ୍ନାନ କରିନ। ତାପରେ କେନକେ ଗଲୁ ଜାନିଛ କା? ଆରେ ବ୍ୟାସଙ୍କର ଆଶ୍ରମ ଗଲୁ ଗୋ ସଜନୀ, ବ୍ୟାସଙ୍କର ଆଶ୍ରମ ଗଲୁ ଗୋ। ବ୍ୟାସର ଆଶ୍ରମରେ ଆଗୋ ସେ ନାରଦ ଦେବର୍ଷି ବ୍ୟାସର ଆଶ୍ରମେ ଗୋ ପାଦୁକା ମନ୍ତ୍ରଟେ ଦେଲେ। କାଣା? ପାଦୁକା ମନ୍ତ୍ର ଦେଲେ ବ୍ୟାସଙ୍କର ଆଶ୍ରମରେ। ପାଦୁକା ମନ୍ତ୍ର? ହଁ। ପାଦୁକା ମନ୍ତ୍ର କାଣା ହେସି? ଆଗୋ ସେ ପାଦୁକା ମନ୍ତ୍ର ଦ୍ୱାରା ଆଗୋ ଆମେ ତିନି ଭାଇ ଆର୍ ଶୂନ୍ୟରେ ଗମନ କଲୁ ଗୋ ସଜନୀ, ଅବନ୍ତୀପୁରକେ ଗଲୁ। ଆଗୋ ଅବନ୍ତୀ ନଗରରେ ମୋର ଶାନ୍ତିପନି ଗୁରୁ ଗୋ, ତାହାକୁ ଦର୍ଶନ କଲୁ। କାହାକେ? ଅବନ୍ତୀ ନଗରରେ ମୋର ଶାନ୍ତିପନି ଗୁରୁ, ସେ ଶାନ୍ତିପନି ଗୁରୁକେ ଆମେ ଦର୍ଶନ କଲୁ। ହଁ, ହଁ। ଆଗୋ 2 ମାସ 4 ଦିନେ ଗୋ ସଜନୀ। ହଁ, ହଁ। ମାଇ ଗୋ 2 ମାସ 4 ଦିନେ ଗୋ ସଜନୀ। ଆର୍ ପାଠ ଆମେ ପଢ଼ିଥିଲୁ ଗୋ ସଜନୀ, ପାଠ ଆମେ ପଢ଼ିଥିଲୁ ଗୋ। ସଖା, ଯେତେବେଲେ ପାଠ ପଢ଼ା ସାରି ଦେଇଛୁ, ଆଗୋ ମୋର୍ ମାଇ, କହ ବାବୁ। ହେଲେ ଗୁରୁ ମାତାକେ ଗୁଟେ ଦକ୍ଷିଣା ଦେନି ଆର୍ ଗୁରୁ ଶାନ୍ତିପନି ଗୁରୁକେ ଗୁଟେ ଦକ୍ଷିଣା। ଗୁରୁ ମାତା କାଣା ମାଗଲେ ଗୋ ବାବୁ? ଆଗୋ ଗୁରୁ ମାତାଙ୍କର ଷଡ଼ପୁତ୍ର ମାଇ ଗୋ, ଯମରାଜା ଥିଲା ନେଇ। ହଁ, ହଁ। ଆଗୋ ସେ ଯମ ଭୁବନକୁ ଗଲି ଗୋ ସଜନୀ। ହଁ, ହଁ। କାଁ ବୋଇଲ, କାଁ ବୋଇଲ? ଗୁରୁଙ୍କର ଷଡ଼ପୁତ୍ରକେ ଯମରାଜା ନେଇଯାଇଥିଲେ। ଯମରାଜା ନେଇଯାଇଥିଲା। ନେଇଯାଇଥିଲେ। ବୋଇଲେ ସେନକେ ତମେ ଗଲ? ହଁ, ହଁ। ରହ ତ ରହ। ଗୁଟେ କଥା, ଜଣେ ନାଇଁ ମରବାର୍ ତ ଯମରପୁରକେ କେଭେ ଯାଇ ନାଇଁ ପାରେ। ଯାଇ ନାଇଁ ପାରେ। କେନ୍ତା କରି ଯାଇଥିଲା? ଆର୍ ଯଦି ବି ଯାଇଥିବେ ତ ମୃତ୍ୟୁ ହେଇଥିବା। ତ କେନ୍ତା କରି ଯାଇଥିଲା? ସଖା। ଇତାର ମାଇଣ୍ଡ ଆର୍ କାମ ନି ଦେବାର୍ ନ। ଏଥିର୍ ଲାଗି କହିଛେ, ହଁ। ସହଜେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ଯଦି ପଢ଼ିବେ ବେଦ ପୋଥି, ହଁ। ନିଶ୍ଚୟ ହେବେ ସେ ଅସତୀ। କିଏ ଲେଖିଛେ? ହଁ। କିଏ ଲେଖିଛେ? ମୋର ଅଜା। ସଖା। କାଁ ବହିରେ ବୋଲ? ଅଛନ୍ ବା, କେନ୍ ବହିରେ? ଏଇଟା ଖଟାଙ୍ଗ ପୁରାଣରେ। କାଁ ବୋଇଲେ? ନା ଲୋ। ସ୍ୱଭାବେ ସ୍ତ୍ରୀ ନାରୀ ଜାତି। ବେଦ ପୁରାଣ ନ ପଢ଼ନ୍ତି। ଆରେ ଯଦି ପଢ଼ିବେ ବେଦ ପୁଥି, ନିଶ୍ଚୟ ହଇବେ ସେ ଅସତୀ। ବୋଇଲେ ଏମାନେ ପୁରୁଷ ହେଇଛନ୍ ଯେ ପୁରାଣ ଦେଖୁଛନ୍ ଖାଲି। ହଁ। ସଖା। ନାରୀ ମାନେ ନାଇଁ ପଢ଼ସନ୍। ଛାଡ଼ି ଦେ ସେ କଥା। ହଁ। ଆଗୋ ମୋର୍ ମାଇ। କହ ଗୋ ବାବୁ। ଆଗୋ ମୋର୍ ସୁନା ମୁହିଁ। କହ ଗୋ ମୋର୍ ସୁନା ଭଞ୍ଜିଆ। ଯମରାଜା ଯେତେବେଲେ ଶାନ୍ତିପନିର ଷଡ଼ପୁତ୍ରକେ ନେଇଯାଇଛେ। ହଁ, ହଁ। ଯେ କୃଷ୍ଣ ଭଗବାନ ଶାନ୍ତିପନିର ପୁର, ଯମରାଜାର ପୁରକେ ଯାଉଛନ୍। ନେଇଯାଇଛନ୍। ପ୍ରଥମରେ କେନକେ ଗଲେ? କେନକେ ଗଲେ? ଆଗୋ ବରୁଣ ଭୁବନ କରି ଗୋ ସଜନୀ, ସେ ପୁତ୍ର ମୁଇଁ ପାଇଲି ନାହିଁ। ଆହା। ଆଗୋ ଯମର ପାଶକୁ ଗଲି ଗୋ ସଜନୀ। ଆର୍ ଛଅ ପୁତ୍ର ପାଇଲଇ ଗୋ ସଜନୀ, 12 ପୁତ୍ର ଆଣିଲଇ। ସଖା, କିଏ କହିଥିଲେ ଜାନିଛୁ? ବିକ୍ରମାଦିତ୍ୟ ଶୁକ ବିଳାସରେ କହିଥିଲେ। କାଁ ବୋଲିକିରି କହିଥିଲେ ଗୋ ବାବୁ? ଆସିଥିଲି କେଉଁ ପରି, କି ଘଟଣା ହେଲା, ଧନ୍ୟ ଶୁକ ତୋ ବୁଦ୍ଧିରେ କନ୍ୟାଟେ ମିଳିଲା ବୋଲି। ବଏଲେ ତାର ମତଲବ? ସଖା। ହଁ, ଧନ୍ୟ ଶୁକ ତୋର ବୁଦ୍ଧିରେ କନ୍ୟାଟେ ମିଳିଲା। ହେନ୍ତା ନାଇଁ ବୁଝବୁ ରେ ବେଟା। କୃଷ୍ଣ ଭଗବାନ ସାନ୍ଦୀପନିର ଷଡ଼ପୁତ୍ରକେ ଯେତେବେଲେ ଯମ ଭୁବନକେ ନେଇଗଲେ, ହଁ, ହଁ। ଦେବକୀର ଷଡ଼ପୁତ୍ରକେ ବି ଯମ ରାଜା ନେଇଛେ। ବେଶ, ବେଶ। ହଁ। 12ଟା ପୁତ୍ର ଧରିକରି ଆଇଲେ। ହଏ, ହଏ। ଦେବକୀର ଷଡ଼ପୁତ୍ରକେ କଂସ ନେଇକରି ଦର୍ପଣଶିଳାରେ ମାରିଥିଲା। ହଁ, ହଁ। ସେମାନେ ନେଇ ମରି ଗୋ। ନେଇ ମରି। ଯମ ରାଜା ନେଇକରି ତାହାକେ ରଖିଥିଲା। ତାଙ୍କର ନାଁ ମାନେ କାଣା? କେନ୍ତାଟା ଗୁଟେ ଗୁଟେ। ଏ, କେନ୍ତାଟା ନାଇଁ ହୁଏ। ହଁ, ରଖିଦେ ତାହାଡ଼େ ଘର ଭିତରେ। ହେ, ଓକେ ମିଡ଼ିଆ, ସକାଳ ପାଇଲେ ଦେଖବ, ଓକେ। ଟାଇମ୍ ନାଇଁ ଦେଲା ବେଲକେ ନାଇଁ। ଆମର ନନୀ କେନ୍ତା ପଚରାସ? କହିଦେମି ଆର୍ ଗୁଟେ ଦେମି ଯେ ଜାନବ। ଆମର ନାନୀକେ ମୁଇଁ ଗୁଟେ ଛାଡ଼ମି ଯେ। କାଣା? ସଖା। 10 ମାସ ଫିରି। ଯେତେବେଲେ 12ଟା ଆରେ ବାବୁ, ଶୁନ ତ। ତମର ସଖା ତ ସମ୍ବଲପୁର ବଏଲେ କମଲପୁର ବୁଝୁଛ ନା? କେନ୍ତା କରିଦେମି? ଆଗୋ, ଆଗୋ। ତମର ନାନୀକେ ଗୁଟେ ପଚରାମି ଯେ କିନି 10 ମାସ ତକ ନି ମାତ୍ର? ହଁ। କାଣା ନାଇଁ ଜାନେ ଆମର ନନୀ? ପ୍ରଶ୍ନର ଉତ୍ତର। କେନ୍ତା ପ୍ରଶ୍ନ ଦେଉଛନ୍ ସୋର ପାଉଛ? ଆଗୋ, କହେବ? କାଣା? କହେବ? କାଣା କହେମୁ? ଇ ଛୁଆମାନେ ଡେଲିଭରି ରହେସନ୍ ଆର୍ ଜନମ କଲା ବେଲକେ ମଲାଟା ଜନମ କରସନ୍, କାଣା କହ ତ? କାଣା? ଇ ଛୁଆମାନେ ଯେତେ ଅଛନ୍ ଇଟା। ଶୁନ ତ, ରହ, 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 ରହ। ଆଠ ଜଣ ଇଟା, ଆଠ ଜଣ। ଅସମ୍ଭବ କଥା, ଶୁନ। ଅସମ୍ଭବ। ଅସମ୍ଭବ ନାଇଁ। ରହ ତ। ରହ ତ। ମୁଇଁ ଯଦି କହିବି, ହଁ। ଆଜ୍ଞା ମାନେ ଶୁନନ୍। ହଁ। ଗାଈଟି ଆକାଶରେ ଉଡୁଛି। ହଁ। ସମ୍ଭବ? ହଁ। ଆଗୋ, ହେ କଥା ନି କହ। ହଁ। ଇ ଆଠି ଜଣ ଡେଲିଭରି ହେଇଛନ୍ ଆର୍ ଜନମ କଲା ବେଲକେ ମଲାଟା। ଏନ୍ତା ନାଇଁ ସେ। କାହାକେ ବାକ୍ୟ କୁହାଯାଏସି ସୋର ପାଉଛ? ନା ଗୋ ବେଡ଼ି। ଗୁଟେ ବାକ୍ୟ ଭିତରେ ଯଦି ଆସକ୍ତି, ଆକାଂକ୍ଷା ଅଭାବ ଥିବା, ତାହେଲେ ସେଟା ସମ୍ଭବ ନୁହେଁସେ। ସମ୍ଭବ ନୁହେଁ? ନୁହେଁସେ। ତୁମେ ଜାନିଛ କି ନି? କାଣା? ଇ ଯେତେ ଛୁଆମାନକେ କିର୍ମି ହେଇଥିଲେ ଉଷୋଟେ ଯଦି ଦେଲେ ପିଏଇ, କାଣା ବାହାରସି ବୋ ପାତାରୁ? ଏ ପିଲା, ହେ କୁର୍ମି ଉଷ ଥାଉ, ଯଦି ପାଉଛ ବଏଲେ ଭୁଇଲିମ୍ ଟିକେ ପିଆଇ ଦେ, ଛାଡ଼। ଆଗୋ, ସେ ଦେବକୀର ଷଡ଼ପୁତ୍ର ଆର୍ ଶାନ୍ତିପନିର ଷଡ଼ପୁତ୍ର କୃଷ୍ଣ ଭଗବାନ ଆନଲେ। ହଁ। ତାଙ୍କର ଗୁରୁ ମାତା ଆମରଟା ବାନ୍ତି ନାଇଁ କରନ୍ତି, ଆମକୁ ପ୍ରଶ୍ନ। ପ୍ରଶ୍ନ କରୁଛ, କହ ପହିଲା। ଯେତେବେଲେ ଆନିଦେଲେ, ଏ ବାବୁ, ଏଥିର୍ ଲାଗି କହେସନ୍, ସଂସାରରେ କିଏ ବଡ଼ ବୋ? ରାଇଟ୍। ଇମାନେ ବିଷ ଟିକେ ଦେଇଦେଲେ ପଟ କର ମରବୁ। ସବୁ ବଡ଼। ଆର୍ କେନ୍ତା ସେ କାଁ ବୋଲୁଛ? ଆମରଟା ସମ୍ଭାଲିବାର ଲାଗି। ଆମରଟା ତ ଭାରା ବହିମୁ କିନି। କେଡ଼େ କେଡ଼େ ସମ୍ଭାଲିବାର ପିଲାଟା। କେନ୍ଟା? ହଇ। ସଖା। ଆମର ଭାର ସମ୍ଭାଲି ପାରବ। ଶାନ୍ତିପନିର ଷଡ଼ପୁତ୍ର ଆନିଦେଲେ, ଆର୍ ଦେବକୀର ଷଡ଼ପୁତ୍ର ଆନିଦେଲେ। ଯେ ଶାନ୍ତିପନି ମାତାକେ ଦେଇଦେଲେ, ମା, ତୋର ଷଡ଼ପୁତ୍ରକେ ନେ। ହେଲେ ଗୁରୁ ଶାନ୍ତିପନି କହୁଛନ୍। କାଁ ବୋଲିଛନ୍? ରେ ବାବୁ, ତୁଇ ତ ତୋର ମାତାକେ ଷଡ଼ପୁତ୍ର ଆନିଦେଲୁ। ହଏ, ହଏ। ଯେ କରି, ଆର୍ ମତେ ଗୁଟେ ଜିନିଷଟେ ଦେ ବୋଇଲେ। କାଁ ବୋଲିକରି ଦକ୍ଷିଣା ମାଗୁଛନ୍? ଆରେ ତୋର ବିଦ୍ୟା ଶିକ୍ଷା ଦେଖି ମୁଇଁ ହଇଲି ହରଷ। ଆରେ ଗଲା ବେଲେ ତ୍ରିଫଳଟେ ମତେ ଦେବୁ ନନ୍ଦ ଶିଶ। ଗୋ, ମଲମରେଇ ଯାଉଛ କେଁ? କାଁ ବୋଇଲେ? ତୋର ବିଦ୍ୟା ଶିକ୍ଷା ଦେଖିକରି ମୁଇଁ ଖୁସି ହେଇଗଲି। ହେଲେ ତୁଇ ଯେତେବେଲେ ଯାଉଛୁ, ହଁ। ମତେ ଗୁଟେ ଶ୍ରୀଫଳଟେ ଦେ ଆର୍ ଯା ବୋଇଲେ। କାଣା? ନା ବାବୁ, ଏତେ ଏତେ ଜିନିଷ ନା ବେଲେ ଶ୍ରୀଫଳ ଗୁଟେ, ଶ୍ରୀଫଳ ବେଲେ କାଣା? ଶ୍ରୀଫଳ ବେଲେ କାଣା ପଚର ତ ପହେଲା। ମତେ ଗୁଟେ ନଡ଼ିଆଟେ ଦେ ଆର୍ ଯା ବୋଇଲେ। ହଁ, ହଁ। ଶାନ୍ତିପନି ଗୁରୁ କାଁ ବୋଲୁଛନ୍? ଆରେ ତୋର ବିଦ୍ୟା ଶିକ୍ଷା ଦେଖି ହେଲି ରେ ହରଷ। ଆରେ ଗଲା ବେଲେ ଶ୍ରୀଫଳଟେ ମତେ ଦେବୁ ନନ୍ଦ ଶିଶ। ସଖା, ତୁଇ ଗଲା ବେଲେ ମତେ ନଡ଼ିଆଟେ ଦେଇକରି ଯା। ଆର୍ ଗୁଟେ ଜିନିଷ ଦେ ବୋଇଲେ। କାଁ ଜିନିଷ ମାଗଲେ ଜାନୁ? ଆରେ ଯେଉଁ ବିଦ୍ୟା ମୁଇଁ ଶିଖାଇଲି, ଆର୍ ଶୁଣ ରେ କନାଇ। ବିଦ୍ୟା ଜାଣିଥିଲେ ମତେ କହିଦେବୁ ତୁହି। ମୁଇଁ ଯେନ୍ ବିଦ୍ୟା ଶିଖେଇଛେଁ, ସେ ବିଦ୍ୟା ଛାଡ଼ିକିରି ଅଲଗା କେନ୍ ବିଦ୍ୟା ଯଦି ଜାନିଛୁ, ମତେ ତୁଇ କହିଦେ ଆର୍ ଯା ବୋଲୁଛେଁ। କାଣା କହିଦେଲ? ଆଗେ ମୋର୍ ଧନ। କହ, କହ। ସେ ମୋର୍ ଗୁରୁକେ ମୁଇଁ କାଣା ଦେଖେଇଥିନି ଜାନିଛ କାଁ? କାଣା ଦେଖେଇଥିଲ? ଆଗେ ଚତୁର୍ଦ୍ଧା ରୂପ ଗୋ ମାଇ ମୁଇଁ ସେ କାଳେ ହୋଇଲି। ଆର୍ ଦେଖି କରି ଆର୍ ଶାନ୍ତି ପନୁ, ଆରେ ଦେଖି କରି ଗୁରୁ ଶାନ୍ତି ପନି ଜଗ ବିଚଳିତ ହେଲି। ଯେତେବେଲେ କୃଷ୍ଣ ଭଗବାନ ଗୁଟେ ଶ୍ରୀଫଳଟେ ଦେଇଦେଲେ, ହଁ, ହଁ। ଆର୍ ବିଶ୍ୱ ରୂପ ଯେତେବେଲେ ଦେଖିଦେଲେ, ହଁ, ହଁ। ଶାନ୍ତି ପନୁ ଧନ୍ୟ ହେଇଗଲି ଆଜି ବଏଲା। ହେନ୍ତା କାଁ? ମୁଇଁ ପୂର୍ବ ଯୁଗରେ ବ୍ରହ୍ମା ହେଇଥିଲି, ଆର୍ ଅଭିଶାପ